ଇଟା ଆମେ ଆସି ଯାଇଛୁ ସମ୍ବଲପୁରର ବୈଷ୍ଣବୀ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ୍ ର କଲେକ୍ସନ? ଆଜି ଦେଖୁନ୍ କେତେଟା ମିକ୍ସ ପାଟ ଉପରେ କଲେକ୍ସନ ଦେଖାମା। ପ୍ରାଇସ୍ ଟା ଦେଖୁନ୍, ଭିଡିଓରେ ମେନସନ ନା ହେବାର, ଯେନ୍ ମାନଙ୍କୁ ବି ଦରକାର ଆପଣ ମାନେ ସ୍କ୍ରିନ୍ ନେବେ, ସ୍କ୍ରିନଶଟ ନେବେ। ଦେଖୁନ୍, ସ୍କ୍ରିନ୍ ରେ ନମ୍ବର ଟା ଶୋ ହଉଛେ, ପଠାବେ। ଦେଖୁନ୍, ବହୁତ ଭେରାଇଟିର ଆସିଯିବା, କେତେଟା ସିଲେକ୍ଟେଡ ଖାଲି ଆମେ ଦେଖେଇ ଦଉଛୁ। ଆଉ ଘରକେ ଭିଜିଟ କଲେ ତ ଘରକେ ଭିଜିଟ କଲେ ସବୁ ଭେରାଇଟି ଦେଖି ପାରବେ। ଦେଖୁନ୍। ଦେଖୁନ୍, କଷ୍ଟମର ମାନଙ୍କର ଡିମାଣ୍ଡ ରେ ହିଁ ଏଇଟା ଅନା ହେଇଛି। ଏଟା ଦେଖୁନ୍, ଫୁଲ ଫଟୋ ନେବେ, ଯେନ୍ଟା ବି ପସନ୍ଦ ଲାଗବା, ତାର ଆଞ୍ଚଲ ସାଇଡ୍ ର ଫଟୋ ବି ମିଲିଯିବା। ଆଉ ପ୍ରାଇସ୍ ବି ମେନସନ କରିନେବେ। ହ୍ୱାଟ୍ସଆପ ରେ ମେସେଜ କଲେ ପ୍ରାଇସ୍ ବି ବତେଇଦମୁ। ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ। ସପ୍ଟା ଉପରେ ଆସବା ଏଇଟା। ଏ ସବୁ ମିକ୍ସ ପାଟ ଉପରେ ଆସିଛି। ଦେଖୁନ୍, ଏଇଟା ଗୋଟେ ଆସିଗଲା, ଦେଖୁନ୍, ପର୍ପଲ ପିଙ୍କ ରେ ମେରୁନ ର କମ୍ବିନେସନ ଅଛି। ଏଇଟା ଧଡ଼ି ସପ୍ଟା ଡିଜାଇନ। ଧଡ଼ି ସପ୍ଟା ଡିଜାଇନ ରେ। ସବୁ ଏକ ସେ ଏକ ମିକ୍ସ ପାଟ। ଏଇଟା ବି ଗୋଟେ ଦେଖୁନ୍, ପର୍ପଲ ରେ, ଏଇଟା ବି ଧଡ଼ି ସପ୍ଟା ଡିଜାଇନ ରେ ଆସବା। ଆଉ ସବୁ ନୂଆ ନୂଆ ଡିଜାଇନ ଆସିଛେ, ଆଉ ସାଇନିଂ ବି ବହୁତ ବଢିଆ ରହୁଛେ। ଦେଖୁନ୍, ଯାହାକେ ବି ଦରକାର ଖାଲି ଟିକେ ଜଲଦି ଜଲଦି ବୁକିଂ କରିନେବେ। ଆଉ ସ୍କ୍ରିନଶଟ ନେଇକରି ଫଟୋ ମାଙ୍ଗଲେ ଆପଣଙ୍କୁ ଫୁଲ ଫଟୋ ବି ମିଲିଯିବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଜିନା ପାଟରେ। ଜିନା ପାଟରେ, ଇତାର ଅରିଜିନାଲ ପାଟ ଦେଖିଥିବେ, ଏଇଟା ମିକ୍ସ ରେ ଆସିଯାଇଛେ। ଆଉ ସବୁ ତ ଅରିଜିନାଲ ର ଲୁକ୍। ଏଇଟା ଗୋଟେ ଦେଖୁନ୍, ଏତାର ବର୍ଡର ଡିଜାଇନ ହେଇଛେ। ଏଇଟା ବର୍ଡର ଡିଜାଇନ ରେ ମଝି ବୁଟି କାମ ହେଇଛେ। ସବୁ ଟାଇପ ର ଆସିଯିବା, ଗୋଟେ ଗୋଟେ ଭେରାଇଟି ଦେଖେଇ ଦଉଛୁ। ଦେଖୁନ୍, ଡବଲ ବର୍ଡର ରେ ବି ଆସିଯିବା ଏଇଟା। ଆଉ ଏଇଟା ସାଇନିଂ କଲର ରେ ବି ଅଛି ନା? କଲର ରେ ଡୁଏଲ କଲର ଆସବା। ଏଇଟା ଗୋଟେ ଦେଖୁନ୍, ପର୍ପଲ ରେ ବ୍ଲୁ ର କମ୍ବିନେସନ ଅଛି। ଏଇଟା ବି ଡବଲ ବର୍ଡର ରେ ଆସବା। ଡବଲ ବର୍ଡର ରେ ଆସି ଯାଉଛେ। ଏଇଟା ଦେଖୁନ୍, ଏନ୍ତା ଛୋଟ ଛୋଟ ଟେରାକୋଟା ଚଉଡ଼ା ବର୍ଡର ଡିଜାଇନ ରେ ବି ଆସିଯିବା। ଆପଣ ମାନେ ସାବିତ୍ରୀ ବ୍ରତ ଲାଗି ବି ଏଇ କଲେକ୍ସନ ମାନେ ନେଇ ପାରବେ, ବହୁତ ବଢିଆ ଲାଗବା ପିନ୍ଧିଲେ। ଆଉ ଏଇଟା ଗୋଟେ ଏଇଟା ଗୋଟେ ତାର ଗ୍ରୀନ କଲର ବି ଆସିଯିବା। କଲର ଅପସନ ମାନେ ବି ଆସି ଯାଉଛେ। ଏଇଟା ଗୋଟେ ବ୍ଲାକ୍ କଲର ରେ ନବକଠି ରେ ଆସବା। ନବକଠି ପ୍ୟାଟର୍ନ ରେ ଆସି ଯାଉଛେ। ଦେଖୁନ୍, ବ୍ଲାକ୍ ରେ ପର୍ପଲ ର କମ୍ବିନେସନ ଅଛି। ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ଦେଖୁନ୍, କଫି ରେ। କଫି ରେ ଆସିଗଲା ମେରୁନ ର କମ୍ବିନେସନ। ଆଉ ଏଇଟା ତ ପୁରା ସବୁ ଅରିଜିନାଲ ପାଟ ଭଳିଆ ଲାଗୁଛେ। ଦୂରୁ ଦେଖିଲେ କେହି କହି ନା ପାରନ୍ କି ଏଇଟା ମିକ୍ସ ପାଟ ବୋଲି। ଆଉ ଆପଣ ମାନେ ଯଦି ଇନକେ ଭିଜିଟ କରୁଛନ୍ ତ ଇନୁ ସବୁ ଟାଇପ ର କଲେକ୍ସନ ଦେଖି ପାରବେ। ଇନୁ ଲୋ ପ୍ରାଇସ ରୁ ସମ୍ବଲପୁରୀ ଶାଢୀ ନେଇକରି ହାଇ ପ୍ରାଇସ ର ସମ୍ବଲପୁରୀ ଶାଢୀ ତକ୍, ପାଟ ଶାଢୀ ସବୁ ଇନୁ ଆପଣ ମାନଙ୍କୁ ମିଲିଯିବା। ଆପଣ ମାନେ ଥରେ ଖାଲି ସୁମନ ମେହେରଙ୍କର ଘରକେ ଭିଜିଟ କରୁନ୍।